ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ଆମର ଟେକ୍ନିକାଲ ସୂର୍ଯ୍ୟ 01ରେ ବହୁତ ବହୁତ ସ୍ୱାଗତ। ଆପଣଙ୍କର କିଛି ନାଇଁ ହେଲେ ଯେକୌଣସି ଗୋଟେ ବ୍ୟାଙ୍କରେ ତ ଆକାଉଣ୍ଟ କମ୍ପଲସରି ଅଛେ ଆଜ୍ଞା। ଆଉ ATM card ମାଧ୍ୟମରେ ଆପଣ କେନ୍ କେନ୍ ବେନିଫିଟ୍ ମାନେ ମିଲୁଛେ, ସେ ସବୁ ଅପଡ଼େଟ୍ ଆପଣକେ ମୁଇଁ ଭିଡ଼ିଓ ମାଧ୍ୟମରେ ସବୁ ଜଣାବି। ଆପଣମାନେ ଜାଣିଥିବେ, ବିଭିନ୍ନ ପ୍ରକାର ଆମର ଗାଁ ଗହଲି ମନକେ ବିଶେଷ କରି ଦେଖମା, ଯେତେବେଲେ ମାନ୍ୟବର ପ୍ରଧାନମନ୍ତ୍ରୀ ଆପଣଙ୍କର ଲାଗି ବାହାର କରିଥିଲେ, ଯାହାକି ଗୋଟେ ଯୋଜନା ଜିରୋ ଆକାଉଣ୍ଟ, ମାନେ ଜନଧନ ଆକାଉଣ୍ଟ। ଆଉ ଏଇ ଜନଧନ ଆକାଉଣ୍ଟରେ ଯେତେ ବି ଆକାଉଣ୍ଟଧାରୀ ଆଜ୍ଞାମାନେ ଅଛନ୍, ତାଙ୍କର ଲାଗି ବି ବହୁତ ବଡ଼ ଖୁସି ଖବର ଅଛେ। କାଁ ଯେ କମ୍ପଲସରି ତ ମା ମାନେ ନିହାତି ଭାବରେ ଜିରୋ ବାଲାନ୍ସ ଆକାଉଣ୍ଟରେ ତ ATM card ଗୋଟେ ଗୋଟେ ପାଇଯାଇଛନ୍। ଆର୍ କେତେ ଆଜ୍ଞାମାନେ ଇ ଭିତରେ ATM କାର୍ଡ଼ଟା ୟୁଜ୍ କରୁଛନ୍, କେତେଟା ଆଜ୍ଞାମାନେ ୟୁଜ୍ ବି ନାଇଁ କରବା। ଦେଖମା ବୋଇଲେ ବେଶୀ କରି ଆଜିକାଲି ମାର୍କେଟରେ ଘାଣ୍ଟୁଛେ ବୋଇଲେ ଆଜ୍ଞା, ଖାଲି ଫୋନ୍ପେ ଆର୍ ଗୁଗୁଲ୍ ପେ ନେ ବେଶୀ କରି ମାର୍କେଟ ଚାଲିଛେ। ଆର୍ ଇନ ଯେନ୍ଟା କି ସେଥିର୍ଲାଗି ପରେ ଆପଣର ATMର କାରବାରଟା ବନ୍ଦ ହେଇଯାଇଛେ। ଆର୍ ATMରେ ଯଦି କାରବାର ଯଦି ଆପଣମାନେ କରୁଛନ୍ ବୋଇଲେ ଆପଣମାନେ ଏଇନା ଇନ୍ସୁରାନ୍ସର ସୁବିଧା ପାଇପାରବେ। ବିଭିନ୍ନ ପ୍ରକାର କାର୍ଡ଼ ହିସାବେ ବିଭିନ୍ନ ପ୍ରକାର ଇନ୍ସୁରାନ୍ସଟା ଲାଗୁ ଅଛି। ତ ଆପଣମାନେ ଜାଣିଥିବା ଦରକାର, ATM କାର୍ଡ଼ରେ ଆମେ କେନ୍ତା ଇନ୍ସୁରାନ୍ସଟା ପାଏମା, ଆର୍ ସେ ଇନ୍ସୁରାନ୍ସର ଆପଣ ପାଉଛନ୍ କି ନାଇଁ ପାଏବା, ନିହାତି ଭିଡ଼ିଓ ଦେଖିଲା ପରେ ସବୁ କିଛି ଜାଣିପାରବେ। ଏଥିଲାଗି ଆପଣମାନେ ବିନା ସ୍କିପ୍ କରି ଭିଡ଼ିଓକେ ଦେଖୁନ୍। ଭିଡ଼ିଓଟା ବେଶୀ ଲମ୍ବା ଚଉଡ଼ା ଭିଡ଼ିଓ ନାଇଁ ସେ, 2ରୁ 3 ମିନିଟ୍ ଭିତରେ ଭିଡ଼ିଓଟା ସରିଯିବା ଆରାମସେ। ଆପଣମାନେ ଜାଣବା ଲାଗି ଆପଣମାନକେ ବି ସୁବିଧା ହେବା ଆଜ୍ଞା। ତ ଆସନ୍, ଡେରି ନାଇଁ କରି ଭିଡ଼ିଓଟି ଷ୍ଟାର୍ଟ କର୍ମା। ତାର ଆଗରୁ ଯଦି ଆପଣମାନେ ଆମ ଚ୍ୟାନେଲ୍କେ ନୂଆ କରି ଭିଜିଟ୍ କରୁଥିବେ, ନିହାତି ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଥନ୍, ଯେତେବେଲେ ଯେନ୍ ଅପଡ଼େଟ୍ ଆସବା ଆପଣମାନେ ଆମ ଚ୍ୟାନେଲ୍ରେ ଦେଖବା ଲାଗି ପାଇପାରବେ। ଆପଣମାନେ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ATM card ଧାରୀଙ୍କ ମାନଙ୍କ ପାଇଁ ଆସିଥିଲା ଗୁରୁତ୍ୱପୂର୍ଣ୍ଣ ଖବର। ଆପଣଙ୍କ ପାଖରେ ଯେକୌଣସି ବ୍ୟାଙ୍କର ATM ଥିଲେ ଶୀଘ୍ର ଦେଖନ୍ତୁ, ପାଇପାରିବେ ଲାଭ। ଯେନ୍ଟା ପେପର ମାଧ୍ୟମରେ ବି ମେନସନ୍ କରିଛି, ସକାଳ 8:10 PM, 14 ମେ 2024, ଯେନ୍ଟା ପେପରଟା ବି ମେନସନ୍ କରାହେଇଛି। ଆଜିକାଲିକା ସମୟରେ କାହା ପାଖରେ ATM card ନାହିଁ? ଏବେ ATM କାର୍ଡ଼କୁ ନେଇ ଆସିଥିଲା ଏକ ବଡ଼ ଖବର, ଯେନ୍ଟାକି ବହୁତ ବଡ଼ ଅପଡ଼େଟ୍। ଆସନ୍ତୁ ଜାଣିବା ନିହାତି ତ ଆମର ପ୍ରଧାନମନ୍ତ୍ରୀ ଜନଧନ ଆକାଉଣ୍ଟ ବିଷୟରେ ବି ମୁଇଁ ଆପଣଙ୍କୁ କହୁଥିଲି। ATM ସମସ୍ତଙ୍କ ଦୈନିକ ଜୀବନରେ ଏକ ଅଂଶ ହୋଇସାରିଛି। ଲୋକମାନେ ନିଜେ ପକେଟରେ ନଗଦ ପଇସା ନ ରଖି ବର୍ତ୍ତମାନ ATM card ରଖିବାକୁ ପସନ୍ଦ କରୁଛନ୍ତି। ସତ୍ କଥା ବି ଆପଣମାନେ ଜାଣିଥିବେ, ଅଧିକାଂଶ ଆମର ଦେଖମା ମାନେ 90% ଆଜ୍ଞା ମାନେ ନିଜ ATM କାର୍ଡ଼କେ ମୋବାଇଲର ପକେଟରେ ରଖୁଛନ୍ ଆଜ୍ଞା। ଆର୍ ଇ ଟ୍ରାଞ୍ଜାକ୍ସନ୍ଟା ବି ଆପଣମାନେ କରବାର୍ ଲାଗି ବି ସୁବିଧା ହଉଛେ। ATM card ଯେତେବେଲେ ଧରିଥିଲେ ମୋବାଇଲ ତାର ପଛଆଡ଼େ ବି ଆପଣମାନେ ଅଧିକାଂଶ ଲୋକମାନେ ଦେଖିବେ, ତାର ମୋବାଇଲର କଭର ମାନକୁ ରଖୁଛନ୍। ଇନେ ଆପଣମାନେ ପେପର ମାଧ୍ୟମରେ ଦେଖିପାରୁଥିବେ, ଯେନ୍ଟାକି ଆପଣ ମେନସନ୍ କରୁଛେ ଆପଣ, କିନ୍ତୁ ଆପଣ ଜାଣନ୍ତି କି ବ୍ୟାଙ୍କରୁ ଆପଣ ATM card ଦିଆଯାଇଥିବା ମାତ୍ରେ କାର୍ଡ଼ଧାରୀମାନେ ଦୁର୍ଘଟଣା ଏବଂ ଅକାଳ ମୃତ୍ୟୁ ପାଇଁ ଯେନ୍ଟାକି ବୀମା ଇନ୍ସୁରାନ୍ସଟା ପଇସା ପାଇପାରବେ। ମନେ ରଖନ୍, କାର୍ଡ଼ଧାରୀ ଯେନ୍ଟାକି ଆପଣଙ୍କର ବୀମା ଯେତେ ବି ରଖୁଛନ୍, ବୀମା ଇନ୍ସୁରାନ୍ସ ଆପଣମାନେ ପାଇପାରବେ, ମାତ୍ର କାର୍ଡ଼ଧାରୀମାନଙ୍କୁ ଦୁର୍ଘଟଣା ଏବଂ ଅକାଳ ମୃତ୍ୟୁ। ଆପଣ ଭାବୁଥିବେ, ଏ ଯେନ୍ ଦୁର୍ଘଟଣା କେବଳ ବାଇକ୍ର ଦୁର୍ଘଟଣା ନାଇଁ ସେ, ଆପଣ ଯଦି ଲେବର କାମ କରୁଥିବେ, ଯଦି ପଡ଼ିଗଲେ ସେଟା ବି ଗୋଟେ ଦୁର୍ଘଟଣା ହେବା, କିମ୍ବା ଆପଣ ସାପ ଚାବି କରି ଜଣେ ଲୋକ ମରିଗଲା, ସେଟା ବୋଲେ ବି ଦୁର୍ଘଟଣା। ଯେତେ ବି ପ୍ରକାର ରହୁଛେ, ଯାହାକି ସବୁ ଦୁର୍ଘଟଣା ଉପରେ ଯିବା। କିନ୍ତୁ ମଦ ଗଞ୍ଜେଇ ଖାଇକରି ମରବାଟା ସେଟା କେବେ ଦୁର୍ଘଟଣା ବୋଲି ଧରା ନାଇଁ ଯାଏ, କାଏଁ ଯେ ଡକ୍ଟର ସେନେ ଆପଣଙ୍କୁ ସାର୍ଟିଫିକେଟ୍ ନାଇଁ ଦିଏ। ତ ଏଇ ହିସାବେ ଏଇ ଭଳିଆ ଦୁର୍ଘଟଣା ମାନକେ ଆପଣ ଇନେ ବେନିଫିଟଟା ମାନେ ପାଇପାରବେ ଆଜ୍ଞା। ATM card ମଧ୍ୟ ଜୀବନ ବୀମା କଭର ପାଉଛନ୍ତି। ବୀମା ରାଶି ଆପଣ କାର୍ଡ଼ ଉପରେ ନିର୍ଭର କରିଛି। ଡେବିଟ୍ କାର୍ଡ଼ 3 କୋଟି ଟଙ୍କା ପର୍ଯ୍ୟନ୍ତ ମାଗଣା ଦୁର୍ଘଟଣା ବୀମା କଭର ପ୍ରଦାନ କରିଥାଏ। ମାନେ ବିଭିନ୍ନ ପ୍ରକାର ATMରେ ବିଭିନ୍ନ ପ୍ରକାର ଆପଣଙ୍କର ବୀମା ଇନ୍ସୁରାନ୍ସଟା କଭର ହେବା ଆଜ୍ଞା। ଏହି ବୀମା କଭର ମାଗଣାରେ ଦିଆଯାଏ ଏବଂ ଡେବିଟ୍ କାର୍ଡ଼ ଧାରୀଙ୍କୁ କୌଣସି ପ୍ରିମିୟମ୍ ଆଦାୟ କରାଯାଏ ନାହିଁ। ମନେ ରଖନ୍, ଏ ଇନ୍ସୁରାନ୍ସ ଯଦି ଆପଣଙ୍କର ATM card ଅଛି ବୋଇଲେ ଆପଣଙ୍କ କୌଣସି ବ୍ୟାଙ୍କ ଆପଣଙ୍କୁ ତାର ପଇସାଟା ଆଦାୟ ନାଇଁ କରାଯାଏ। ଏଇଟା କେବଳ ଗଭର୍ନମେଣ୍ଟ ରୁଲ୍ ହିସାବେ, ଯେନ୍ଟାକି ଆପଣକେ ଫ୍ରି ଅଫ୍ କଷ୍ଟରେ ବୀମା ଇନ୍ସୁରାନ୍ସଟା ପ୍ରୋଭାଇଡ଼ କରବା। କିନ୍ତୁ ଇନେ ଗୋଟେ ତାର ଟର୍ମ ଆଣ୍ଡ କଣ୍ଡିସନ୍ ସର୍ତ୍ତ ଅଛେ ଯେ ଆପଣମାନେ ଦେଖିପାର, କିମ୍ବା ବ୍ୟାଙ୍କ ଗୁଡ଼ିକ ଦ୍ୱାରା କୌଣସି ଅତିରିକ୍ତ ଡକୁମେଣ୍ଟ ମଧ୍ୟ ପଚରା ଯାଇନଥାଏ। କିନ୍ତୁ ଏଥିପାଇଁ ଆପଣଙ୍କୁ କିଛି ସର୍ତ୍ତ ରହିଛି। ଏକ ନିର୍ଦ୍ଦିଷ୍ଟ ସମୟ ମଧ୍ୟରେ ଡେବିଟ୍ କାର୍ଡ଼ ମାଧ୍ୟମରେ କିଛି କାରବାର କରିବାକୁ ପଡ଼ିବ। ମାନେ ସାଫ ସାଫ କଥା ମୁଁ ତେବେ ତାହେଲେ ଆପଣ ATM card ରଖୁଛନ୍, ମିନ୍ସ କି ତାର କେତେଟା ନିୟମ ଉପରେ ଡିପେଣ୍ଡ କଲା। ସେ ନିୟମ ହିସାବରେ ଯଦି ଆପଣ ମାନୁଛନ୍, ତେବେ ତାହେଲେ ଆପଣକେ ଦୁର୍ଘଟଣାର କଭରଟା ପାଇପାରବେ ଆଜ୍ଞା। ଡେବିଟ୍ କାର୍ଡ଼ର ମାଗଣା ଦୁର୍ଘଟଣା ବୀମା କଭର ପାଇଁ କିଛି ନିୟମର ସର୍ତ୍ତ ରହିଛି। ଏଥିମଧ୍ୟରୁ ସବୁଠାରୁ ଗୁରୁତ୍ୱପୂର୍ଣ୍ଣ ଖବର ହେଉଛି, କାର୍ଡ଼ଧାରୀଙ୍କୁ ଏକ ନିର୍ଦ୍ଦିଷ୍ଟ ସମୟ ମଧ୍ୟରେ ସେହି ଡେବିଟ୍ କାର୍ଡ଼ ମାଧ୍ୟମରେ କିଛି କାରବାର କରିବାକୁ ପଡ଼ିବ। ଏହି ଅବଧି ବିଭିନ୍ନ କାର୍ଡ଼ ପାଇଁ ବିଭିନ୍ନ ହୋଇପାରେ। କିଛି ATM କାର୍ଡ଼ରେ ପଲିସି ସକ୍ରିୟ କରିବାକୁ କାର୍ଡ଼ଧାରୀଙ୍କୁ 30 ଦିନ ମଧ୍ୟରେ ଅତି କମରେ ଗୋଟିଏ କାରବାର କରିବାକୁ ପଡ଼ିବ। ମନେ ରଖୁନ୍, ଯଦି ଆପଣ ATM card ରଖିଛନ୍, ନିହାତି ଆପଣଙ୍କୁ ମାସକେ ଗୁଟେ ଟ୍ରାଞ୍ଜାକ୍ସନ୍ ବି କରବାକେ ପଡ଼ବା। ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା, ଆମେ ଫୋନ୍ପେରେ ୟୁଜ୍ କରୁଛୁ, ହେଟା ହେବା କି ନାଇଁ ବୋଲିକି। ଫୋନ୍ପେରେ ଯଦି ଆପଣ UPIରେ ପେମେଣ୍ଟ କରୁଛନ୍, ସେଟା କେବେ ଲାଗୁ ନାଇଁ କରାଯାଏ। ଯେହେତୁ ଆପଣ ଯେକୌଣସି ଗୋଟେ ATM କାର୍ଡ଼କେ, ATM ମସିନ୍କେ ଯାଇକରି ଆପଣକେ କିଛି ନାଇଁ ହେଲେ ବି 100 ଟଙ୍କା ଯଦି ୱିଡ୍ରଲ୍ କରୁଛନ୍, ତେବେ ତାହେଲେ ଆପଣଙ୍କର ATM କାର୍ଡ଼ରେ ଭ୍ୟାଲିଡ୍ ଧରାଯିବା, ଯେନ୍ଟାକି ଆପଣ ATM କାର୍ଡ଼ର ଆପଣମାନେ ପେପର ମାଧ୍ୟମରେ ଦେଖିପାରୁଛନ୍ ଯେ 30 ଦିନ ମଧ୍ୟରେ ଅତି କମରେ ଗୋଟେ ଟ୍ରାଞ୍ଜାକ୍ସନ୍ ବି ଆପଣଙ୍କର ହେବା ଦରକାର। ଇ ହେଲେ ଯାଇକରି ଆପଣମାନେ ଇନର୍ ଯେନ୍ ବେନିଫିଟଟା ଆପଣମାନେ ପାଇପାରବେ। ଏବେ ସାଫ ସାଫ କଥା ହେବାକେ ମୁଇଁ ଦେଖୁଛେଁ, ଇ ATM କାର୍ଡ଼ଟା ଆଜ୍ଞା, ହେଲେ ଆମର୍ ଅଞ୍ଚଳରେ କିଏ ଗୁଟେ ବି ନାଇଁ ପାଇବା, ଖାଲି ପେପରରେ ମୁଇଁ ଦେଖବାକେ ମିଲୁଛେ। ତ ଯେନ୍ ହିସାବେ ଇଟା ଅପଡେଟ୍ ଅଛେ, ତ ଅଧିକ ଜାନବାର୍ ଲାଗି ଚାହୁଁଛନ୍, ତେବେ ତାହେଲେ ଆପଣଙ୍କର ନିକଟସ୍ଥ ବ୍ୟାଙ୍କକେ ଟିକେ ଯାଇକରି ବୁଝେଇ ଦିଅନ୍। ତ ଇନର୍ ବେନିଫିଟ୍ ନେବାର୍ ଲାଗି ଯଦି ଚାହୁଁଛନ୍, କିମ୍ବା ଆପଣଙ୍କର ବ୍ୟାଙ୍କରେ ବି ଦେଖେଇଦେବେ, ଯେ ପେପରରେ ବି ଆସୁଥିଲା, ଏଇଭଳି ଆପଣ ଦେଖିପାରୁଥିବେ, ଡେଟ୍ ବି ଆପଣ ଦେଖେଇ ଦେଇଛେ। ଉତ୍କଳ ମେଲ୍ 8:10 PM, 14 ମେ 2024, ଯେନ୍ ଡେଟ୍ରେ କି ପେପରଟା ମେନସନ୍ କରା, ଆଜି ହଉଛି ଆମର 16 ତାରିଖ। ତ ଏଇ ହିସାବେ ଆପଣଙ୍କର ଲାଗି ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମ କମେଣ୍ଟ ସେକ୍ସନରେ ଜଣାବାଟା ନାଇଁ ଭୁଲବେ। ନୂଆ କରି ଦେଖୁଥିଲେ ନିହାତି ଚ୍ୟାନେଲରେ ସବସ୍କ୍ରାଇବ୍ କରି ରଖିଥାନ୍ ଆଜ୍ଞା।